ହାଏ ଫ୍ରେଣ୍ଡ, ଆଜି ଆମେ ଜାଣମୁ ଯେ ଆମର୍ ଫେସବୁକ୍ ଆକାଉଣ୍ଟକେ କେନ୍ତା କରି ଆମେ ସବୁ ଦିନର୍ ଲାଗି ବନ୍ଦ କରିପାରମୁ। ଭିଡ଼ିଓ ଶୁରୁ କରବା ପୂର୍ବରୁ ଗୋଟେ ମୁଇଁ କହୁଛେ, ଆମର୍ ଇ କଳାହାଣ୍ଡି ଟେକ୍ନିକାଲ୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନି କଲା ବେଲେ ସବସ୍କ୍ରାଇବ୍ ମାର, ଆର୍ ପାଖରେ ଗୋଟେ ଘଣ୍ଟି ବଟନ୍ ଆସବା, ତାକେ ବି ଟିକେ ଦବେଇ ଦବ। କେଁ କାଜେ ବେଲେ ଆମେ ଯେବେ ନୂଆ ନୂଆ ଭିଡ଼ିଓ ଅପଲୋଡ଼ କରମୁ, ଆଗ ଆଗ ଦେଖି ପାରବେ। ଚାଲ, ମୁଇଁ ଫେସବୁକ୍କେ ଓପନ୍ କରିନଉଛେଁ। ଫେସବୁକ୍ ଓପନ୍ ହେଇଗଲା। ଇନେ ଗୋଟେ ଆମକେ ଉପରେ ଦିଖାବା ଥ୍ରୀ ଡଟ୍, ଇନେ ମାରିନେବେ। ଇନେ ମାରଲା ପରେ ତଲକେ ଟିକେ ଆଣବେ ଏନ୍ତା, ଆମକେ ଗୋଟେ ଅପସନ୍ ଦିଖାବା ହେଲ୍ପ ଆଣ୍ଡ ସପୋର୍ଟ, ଇନେ ମାରିନେବେ। ଇନେ ମାରଲା ପରେ ଆମକେ ଗୋଟେ ତଲେ ଗୋଟେ ଆସବା ଅପସନ୍ ହେଲ୍ପ ସେଣ୍ଟର, ଇନେ ମାରିନେବେ। ଇନେ ମାରଲା ପରେ ଆମେ ଇନେ ସର୍ଚ୍ଚ କରିନେମୁ ଯେ delete Facebook account, Facebook account search କରିନେମୁ। ସର୍ଚ୍ଚ କଲା ପରେ ଆମକେ ଇନେ ଗୋଟେ ଆସବା option, "Why do permanently delete my account?" ଇନେ ମାରିନେବେ। ଇନେ ମାରଲା ପରେ ଇନେ ଗୋଟେ ଆସବା ଅପସନ୍, ଇନେ ମାରିନେବେ, ଲେଟ୍ ୟୁଜ୍, ଇନେ ମାରିନେବେ। ମାନେ ଇନେ କାଣା ଅଛି କି ଯଦି ଆପଣ ଯଦି 14 ଦିନ ଭିତରେ ଯଦି ସେ ଯେନ୍ଟାକେ ତମେ ବନ୍ଦ କରବା ଅଛି ଫେସବୁକ୍କେ, ତାକେ ଯଦି ଲଗ୍ଇନ୍ ଯଦି ନେଇ କଲ ବେଲେ ସେଟା ସବୁଦିନ ଲାଗି ବନ୍ଦ ହେଇଯିବା। ଆର୍ ଯଦି 14 ଦିନ ଭିତରେ ଯଦି ସେଟାକେ ଯଦି ଓପନ୍ କଲ ବେଲେ ସେଟା ଆରୁ ଚାଲୁ ହେଇଯିବା ହେଲା। ତମକେ ଯଦି ସବୁଦିନ ଲାଗି ଯଦି ବନ୍ଦ କରବା ଅଛି ବେଲେ ତାକେ କେବେ ବି ଓପନ୍ ନାଇଁ କରବା ହେଲା। ମୁଇଁ ଏନେ ଦେଖେଇ ଦଉଛେଁ, ଏନେ ମାରିନେବେ ଲେଟ୍ ୟୁଜ୍ ନାଉ। ତାପରେ ଏନେ ଯେନ୍ଟା ସେ ତମେ ଫେସବୁକ୍ରେ ଯଦି ତମେ ଯେନ୍ଟା ପାସୱାର୍ଡ଼ ମାରିଛ, ସେଟାକେ ଇ କରିନେବେ ହେଲା। ଏନେ ଆମେ ଡାଲି ନେମୁ ପାସୱାର୍ଡ଼। ସବମିଟ୍ ମାରିନେବେ। ନେଟୱାର୍କ ଟିକେ ପ୍ରୋବ୍ଲେମ୍ ଅଛି ନା। ମୁଇଁ ଜାଣା ଜାଣା ବତାଲି, ସେଟା ଯଦି ଆପଣମାନେ ଫଲୋ କଲେ ବେଲେ ଆପଣଙ୍କର ଫେସବୁକ୍ ସବୁଦିନ ଲାଗି ବନ୍ଦ ହେଇଯିବା। Thank you ଭାଇମାନେ, watching this video.